ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, welcome to my YouTube channel. ତ ଦେଖୁନ୍, ସକାଲେ କେତେ ଟାଇମ୍ ହେଇଯାଇଥିଲା, ତ ଭୁଲି ଯାଇଥିଲି କେତେ ଗୁଟେ ଟାଇମ୍ ହେଇଯାଇଥିଲା। ତ ଭିଡିଓଟା ଟିକେ ଷ୍ଟାର୍ଟ କରି ଗଲେ 7ରୁ ବେଶୀ ହେଇଯାଇଥିଲା ବୋଧେ। ଆଜ୍ କୁହୁଡ଼ି ନି ଡାବି। ଆଉ ଏଟା ଦେଖୁନ୍, ସୂର୍ଯ୍ୟ ଦେବତା ବି ବାହାରି ଯାଇଛନ୍ ଆଜକା। ଭୋକ୍ ଲାଗୁଥିଲା ବେଲେ ବ୍ରସ୍ ବ୍ରାସ୍ କରି ସାରଲିନ ଏଇନେ। ଆଉ ଦେଖୁନ୍, ଏନେ କ୍ଷୀର ଗରମ କରିଛେଁ। ଏଟା କାଲିଟା ଥିଲା, କାଲି ନନି ପିଇବା ବାର୍ କହିକିରି ରଖିଥିଲି ଯେ ନି ପିଇଲା ବେଲେ ଏଟା ଗରମ କରୁଛେଁ। ଆଉ ଆଜିର୍କା ତ 11:30, 12 ବଜିଲେ ଖାଇନ୍ ଦେସନ୍, ବେଲେ ଏଟା ରାତି ପିଇସି ଆଉ ସକାଲେ, ତ ଏଟା ବଚି ଯାଇଥିଲା। ତ ଏନେ ଏଖେନ୍ ଗୁରସ୍ ଗରମ କରିଦେଲି, ଆଉ ପାଏନ୍ ଗରମ ଫେର୍ କରିଦେଲି, ଆଉ ଏନେ ମୁଢ଼ିଟା ଖାଇବି। ମୁଢ଼ି ଖାଇକେ ଆଜି ମନ୍ କରଲା, ଅଙ୍ଗନବାଡ଼ିରେ ଯେନ୍ ମିଲିଥିସି ଚନା ମୁଢ଼ି ଯେ, ହେବାଲାଟା। ଛତୁଆ, ବାଦାମ ଆଉ ଖେଜୁର୍, ବାଦାମ ଲଡୁ ହେନ୍ତା ମିଲିଥିସି। ଆଉ ଏ ମୁଢ଼ିରେ କିନି ଥିସି, ଚନା ଥିସି ଆଉ ବାଦାମ ଥିସି ମୁଢ଼ିଥି, ଆଉ ମସ୍ତ ଲାଗ୍ସି ଖାଇକେ ଯେ। ବାଦାମ ଲଡୁ ଆଉ ତିଲ୍ ଲଡୁ ଆଉ ଛତୁଆ ମିଲସି। ତ ଇଟା ଦେଖୁନ୍, ଆଜିର ଆମେ କାଁ କାଁ ରାନ୍ଧିଛୁଁ। ଏଟା ହେଲା ଭାଜି ଶାଗ୍, ଭାତ୍ ଡାବଲା ଥିଲା, ଆଉ ଏଟା ପାଲକ୍ ଝୋଲ୍, ଆଉ ଏନେ ହେଇଗଲା କାଏଁ ତ ରାନ୍ଧିଥିଲି ଆଉ ଗୁଟେ, ଓହୋ, ଏଟା କୋବି ଶାଗ୍, ବନ୍ଧାକୋବି। ତିନିଟା ଶାଗ୍ ଆଜି ହେଇଛେ। ତ ଏଟା ବି ଆମକେ ନି ପୁରେ, ଏତ୍କି ଆମେ ଘରେ ଲୋକ୍ ଅଛୁଁ ଯେ। ଆଉ ଏଟା ନୁନିର୍ ଲାଗିନ୍ ଭାତ୍ ବାଢ଼ଲା ହେଇଥିଲା, ସେ ନି ଖାଏଲା। ତାପରେ କାଇନ୍ଟା ହଉଛେ ନେକ୍ସଟ ଡେର, ତାର୍ ଆର ଦିନର ଭିଡିଓ ଆଏ। ସେଟା ଥିଲା ମଙ୍ଗଳବାର, ଏଟା ହଉଛେ ବୁଧବାର ଆଜିର ନା। ତ ମୁଇଁ କଣ୍ଟିନ୍ୟୁ କରୁଛେଁ। ଆଉ ସେଇଟା ତ ଭିଡିଓ ବନେଇ କାଜେ ମନ୍ ନି କରେ ନା, କିଛିଟା ବନାସି ବେଲେ ଟିକେ ଭିଡିଓ ବନେଇ ଦେସି କହେଲି। ଆଉ ଏଟା ବାପା କହେଲେ ଆଜ୍ ଆମର୍ ସିନ୍ଟେକ୍ସ ଲଗାବେ କିନି, ବେଲେ ଏଟା ଟିକେ ବ୍ରେଡ଼ଟା କିଛି ନି ନା ଆମର୍ ନାସ୍ତା, ବେଲେ ବ୍ରେଡ଼ ତିନିଟା ପ୍ୟାକେଟ୍ ଆନି କରିଥିଲି ନନିକେ। ଏଟା ଆନଲେ, ଏଟା ସେକିଦେଲି, ଆଉ ଏନେ ଦେଖୁନ୍ ପୁଡ଼େଇଦେଲି। ଏଇ ନାସ୍ତା ଦିଅ କହେଲେ ତ ତାର୍ ଲାଗି ଏଟା ବ୍ରେଡ଼ଟା ଦେଇ ଦଉଛେଁ। ହେଲେ ବି ସବୁ ଭଲ୍ ଭଲ୍ ହେଲା, କେତେଟା କେତେ ଏନେ କିନି ପୁଡ଼େଇଦେଲି, ଏଟା ତ ପୁରା ପୁଡ଼େଇଦେଲି। ଏନେ ମା ହସୁଛନ୍, ସବୁ ପୁଡ଼େଇଦେଲ କହିକିନା କହୁଛନ୍। ଏନେ ଦୁଇଟା ରଖଲା ଅଛେ। ଏଟା ମା ନେଇକେ ଯାଇଛନ୍, ତୋର୍ ବୁଆ ଜଲ୍ଦି ମାଗୁଛେ କହିକିନା କହେଲେ, ବେଲେ ହଁ ଦେଉଛେଁ କହେଲି। ଆଉ ଏଟା ଏଖେନ୍ ଉତରାବି ଆଉ ଚା ମଡ଼ାବି। ତ ଦେଖୁନ୍, ଏଟା ତେଲ୍ ଟିକେ ଦେଇଦେଲି, ତେଲ୍ ଦେଲା ବାଦେ ବ୍ରେଡ଼ଟା କେନେ ଦେସି। ଆପଣମାନେ କେନ୍ତା କରସନ୍ ଯେ ଟିକେ ବତାବେ। ଆଉ ମୋର୍ ଏତ୍କି ନାଇଁ ଜାନି, ଯେନ୍ତା ମତେ ସୁବିଧା ହେନ୍ତା ମୁଇଁ ବନାସି। ତ ହିନେ ଦେଖୁନ୍, ତ ମୋର୍ ଲାଗିନ୍ ଗୁରସ୍ ଗରମ୍ କରବି, ବାପା ମା ମାନଙ୍କର୍ ଲାଗିନ୍ ଚାହା ଆଉ ବ୍ରେଡ଼ଟାକେ ଦେବି ଆଉ ହେନ୍ତା ଖାଇବି। ହେନ୍ତା କରିକିନା ଆଜ୍ ଖାଇମୁ। ଆଉ ଆମର୍ ଘରେ ସିନ୍ଟେକ୍ସ ଲଗାବେ, ହେଟା ମୁଇଁ ଆପଣମାନକେ କେଭେ ଆନଲେ ହେଟା ମୁଇଁ ନି ଦେଖେ। ତ କୋସିସ୍ କରବି ଦେଖେଇ ଯେ ଆଉ କେନେ ଲଗାଲୁ କେନେ ନିହିଁ କହିକିନା। ତ ଆଜିର ଭିଡିଓ ଏତ୍କି ନ। ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରବାଟା ନି ଭୁଲବେ।